ଜୟ ମା ସମଲେଇ, ସମସ୍ତଙ୍କୁ ମୋର ଜୁହାର। ତ ଆଜକା କାଣା କରମି, ସବୁ ସମସ୍ତଙ୍କୁ ସେୟାର କରମି ସାଙ୍ଗମାନେ। ତ ବ୍ଲଗ୍‌ରେ ଲାଗି ରହ। ମୁଇଁ ଯାଉଛେଁ ଆର ଘରକେ, ମା ଘରେ କାଁ କରୁଛନ୍ ଦେଖାମି ତମକୁ। ମାଛ ନେଇ ଯାଏସି। ଭୁଜା ବାହାର କରି ଦେଇଛି ଆର। ଯେ ଡାକି ଯିବ କି? କାହାକେ? ଆବେ ଯେ କହି ନାଇଁ, ଫୋନ୍ କରିଦେ, ପଲେଇ ଆସ। ନା, ଚାହା ପାଣି। ପଛେ ଖାଇବି କି ହେଲେ। ଚାହା ପାଣି ପିଇଲେ ପିଇ ଦେ। ହଁ, ଡାକି ଦେ। ଆସେ ଯେ। ବୁଲବୁଲ କେ ହେଲା ଯେ? ବୁଲବୁଲ ପାଟି କରୁଛି ବାଟେ। ଆଜି ଭୁଜା ରେ ବାବୁ। ଖାଇବ ବୋଲେ ବରି ପକେଇଦେବି। କାଣା କାଟମି? ପିଆଜ କାଟ, ପକଡ଼ି ପୁକଡ଼ା ଯୁଡ଼ି ବନେଇଦେବା, ବାଇଗନ ପକଡ଼ି ବନେଇଦେବା। ଖାଇବ। ପୁରା ବାଇଗନ ଏମିତି ଦେଇଛନ୍ତି। 10। ଦେଖ ତ, ଏଡ଼େ ଏଡ଼େ କରମି କେଁ? ମାନେ କାଣା ଅଛି ଯା। ମୋଟା ହେଇଗଲା ଗୁଟେ। ଆରେ। ହାତେ କରୁଛି। ବାଜି ନେସି। ଏ ପୁଖରା ହେଇଛେ କେଁ ଗୋ ମା? ହେଇଥିବା ବୋଲତେ। ଦେଖୁଛେଁ। ଅନ୍ଦାର କାଟଲା ଯେ। ପୁଖରା ହେଇଥିବା ବୋଲେ। ଚକୁ ନାଇଁ ଲାଗବାର୍ କାଏଁ କିରେ ତୋର୍? ତ ମୁଇଁ ଉଇଲ୍ କାଟି ଦେସି ସାଙ୍ଗମାନେ, ଦେଖିପାରୁଥିବ। ଆର୍ ମୋର୍ ଖାଇବାର୍ ଲାଗି ମୁଇଁ ଇଟା ଆନି ପକେଇସି ସାଙ୍ଗମାନେ ତରକାରୀ। ମା ଘରେ ପକଡ଼ି ଛାନୁଛନ୍। ତ ସାଙ୍ଗମାନେ, ଦେଖିପାରୁଥିବ, ମୁଇଁ ନେଇଛେଁ କାଇଁ ହେଲା ଜିନିଷଟା ଖାଇବାର୍ ଲାଗି। ଭୁଜା ଯାର୍ ଯେ। ଭୁଜା ହେଟା ଥୁଇ ଦେଇଛେ। ଭୁଜା ଯାର୍, ଭୁଜା ନାଇଁ ନ, ନେଇଛି। ସାଙ୍ଗମାନେ, ନାସ୍ତା ସରିଗଲା, ଦେଖିପାରୁଥିବ, ବାହାରମା ଇହାଦେ। ତ ଚାଲ ଦେଖମା ବାପା ଘରେ କାଁ କରୁଛନ୍। ଦେଖ ସାଙ୍ଗମାନେ, ଦେଖ ମାଛ ପୁଟେ ଆନିଛନ୍। କେତେ କେଜି ହେବା ଗା? 2 କେଜି ହେବା ସାଙ୍ଗମାନେ। ତ ଭେଟ୍ ହେମା ଫେର୍ ନେକ୍ସଟ ବ୍ଲଗ୍‌ରେ। ତ ଫେର୍ ବ୍ଲଗ୍ ଅଛେ ସାଙ୍ଗମାନେ, ଏଟା ବ୍ଲଗ୍ ଲମ୍ବା ହେଇଯିବା ବୋଲେ ସର୍ଟ ବ୍ଲଗ୍ ବନେଇଲି।